ଜୟ ମା ସମଲେଇ। ମୁଇଁ ସଞ୍ଜୟ ମହାରଣା, ବେଲପାହାଡ଼। ଆପଣମାନକେ ସ୍ୱାଧୀନତା ଦିବସର ଗୁର୍ଦୁଟେ ଶୁଭେଚ୍ଛା ଆରୁ ଅଭିନନ୍ଦନ। ଆଜ୍ ସ୍ୱାଧୀନତା ଦିବସ। ଇ ସ୍ୱାଧୀନତା ଦିବସକେ ନେଇକିରି ମୋର୍ କବିତା ଭାରତ ମାତା କି ଜୟ। ସ୍ୱାଧୀନ ଦେଶର ଛୁଆ ମୁଇଁ, କାହାକେ ଡରେ ନାଇଁ। ସ୍ୱାଧୀନ ଦେଶର ଛୁଆ ମୁଇଁ, କାହାକେ ଡରେ ନାଇଁ। ଜନମ କରମ ସବୁ ଇତାର କୁଲେ, ଇ ମାଏଟ୍ ମୋର୍ ଜନମ ଭୁଇଁ, ଇ ମାଏଟ୍ ମୋର୍ ଜନମ ଭୁଇଁ। ଯେତେ ଗାଇଲେ ବି ତାର ଗୁଣଗାନ ନାଇଁ ସରେ, ଇ ମନର ଖୁସି ଉଛଲି ଯାଏସି ମନେ, ମନ ନାଇଁ ଭରେ। ଭାବର ଡୁରେ ସବେ ବନ୍ଧା ଇନେ, ଭାଇଚାରା ବାନ୍ଧି ରଖିଛେ ସମକେ ଗୁଟେ ମନେ। ଭାଷା ହେଇପାରେ ଆମର୍ ଭିନେ ଭିନେ, ଭାଷା ହେଇପାରେ ଆମର୍ ଭିନେ ଭିନେ, ହେଲେ ଭିନେ ନୁହେଁ ଆମର୍ ଠାନ୍, ଜାଏତ୍, ଧରମ୍, ବରନ୍, ଶେଷେ ଆମେ ସଭେ ସମାନ। ବିଚାର ହେଇପାରେ ଆମର୍ ଅଲଗ୍ ଅଲଗ୍, ହେଲେ ଗୁଟେ ସମ୍ବିଧାନ, ଯେନେ ସମକିର୍ ଲାଗି ନିୟମଟା ସମାନ ଲେଖା, ନାଇଁନ ଆମର୍ ଠାନେ ଭେଦଭାବର ରେଖା। ଆମେ ତ ଭାରତବାସୀ, ବଡ଼େ ସାହସୀ, ନୋହୁଁ କାହାରିର୍ ଦାସୀ। ନିଜେ କରୁଛୁ ନିଜର ଶାସନ, ଆମକୁ କିଏ କରବା ଆଏତ୍? ନିଜେ କରୁଛୁ ନିଜର ଶାସନ, ଆମକୁ କିଏ କରବା ଆଏତ୍? ଏକ ଆଉଁ ଆମେ, ଏକ ଆଏ ଆମର୍ ଜନମ ମାଏଟ୍, ଏକ ଆଏ ଆମର୍ ଜନମ ମାଏଟ୍। ଇ ମାଏଟ୍ ସାଙ୍ଗେ ଯୁଡ଼ି ଅଛେ ରକତର ନାତା। ରକତ ଚିହ୍ନେ ରକତକେ, ଶେଷେ ସମକିର୍ ଟୁଣେ ଗୁଟେ କଥା, ଜୟ ଜୟ ମୋର୍ ଭାରତ ମାତା। ଇ ମାଟିର୍ ଲାଗି କେତେ ହନା କଟା, କେତେ ବଲିଦାନ, କେତେ ରକତ ଛିଟା, ଗୁଟେ ଗୁଟେ କଥା ନାଇଁ ଭୁଲି, ନାଇଁ ଭୁଲି ସେ ବନ୍ଧୁକ ଗୁଲି। ସେ ଇତିହାସର ଗୁଟେ ଗୁଟେ କଥା ଆଜ୍ ବି ଚେତେଇ ଦେସି, ଚେତେଇ ଦେସି ସେ ଦରଦ, ଚେତେଇ ଦେସି ସେ ଗୁଟେ ଗୁଟେ ଫରକ। ସେ ଦୁଃଖ ଦରଦ ଆଖଲ ଆଜ୍ ଯେତେ ସାକ୍ଷୀ, ସାକ୍ଷୀ ଏ ସେ ବୀରର ଗାଥା। ଆଜ୍ ସେ ଦୁଃଖ ଦରଦ ଆଖଲ ଯେତେ ସାକ୍ଷୀ, ସାକ୍ଷୀ ଏ ସେ ବୀରର ଗାଥା। ତାପରେ ଯାଇ ପାଇଛୁ ଇ ସ୍ୱାଧୀନ ଭାରତ, ତାପରେ ଯାଇ ପାଇଛୁ ଆମେ ସ୍ୱାଧୀନତା, ତାପରେ ଯାଇ ପାଇଛୁ ଆମେ ସ୍ୱାଧୀନତା। ହଁ, ଇ ସ୍ୱାଧୀନତା, ହଁ, ଇ ସ୍ୱାଧୀନତା ଶିଖେଇଛେ ଆମକୁ ପରାଧୀନତାର ମାନେ। ସ୍ୱାଧୀନ ଆଜ୍ ଆମେ ଜନେ ଜନେ, ମନେ ମନେ ରଜା ଆଜ୍ ନିଜର ମନେ। ଭାଷା ଜାନି ଜାନି ରାଇଜ୍ ଇନେ, ରାଇଜ୍ ଜାନି ଦେଶ୍, କେତେ ସୁନ୍ଦର ପିନ୍ଧା ଉଡ଼ା, ରକମ ରକମ ବେଶ୍। ତିହାର ବାହାର ପରବ୍ ପୁନି, ଭିନେ ଭିନେ ଇନେ ଧରମ୍ ଜାନି। ହିନ୍ଦୁ, ମୁସଲିମ, ଶିଖ, ଇସାଇ, ସଭେ ତ ଗୁଟେ ମାର୍ ଆମେ ଭାଇ ଭାଇ, ଆମେ ଏକ ମାଲିକ ଗୁଟେ, ମନେ ନାଇଁନ ଆମର୍ ଗରବ୍ ମୁଟେ। ଗୁଟେ ନାରା ଆମର୍ ଗୁଟେ କଥା, ଇ ଭାରତର ଆମେ, ଇ ଭାରତ ଆମର୍ ମାତା। ଯେତେ କହେଲେ ବି କମ୍ ତାକର୍ ଗୁଣଗାନ। ଯବାନ ଜୁଗଲା ଦେଶକେ ଖୁଆଲା ଇନେ କିସାନ। ଯବାନ ଜୁଗଲା ଦେଶକେ ଖୁଆଲା ଇନେ କିସାନ, ତାଙ୍କର୍ ଲାଗି ଇ ଜୀବନ, ତାଙ୍କର୍ ଲାଗି ଇ ଜାନ, ରଖଲେ ସେ ଦେଶର ମାନ। ଚାଲ କହୁଁ ଥରେ ଜୟ ଯବାନ, ଜୟ କିସାନ, ଜୟ ଯବାନ, ଜୟ କିସାନ। ଏନ୍ତା ଏ ମୋର୍ ଦେଶ ମହାନ, ଏନ୍ତା ଏ ମୋର୍ ଦେଶ ମହାନ, ଯେନ୍ ଦେଶେ ପୁଅର୍ ଜୁଏଲ୍ ଉଠା ବୁଆର୍ ଟୁଣେ ଶେଷେ, ଯେନ୍ ଦେଶେ 13 ତିହାର 12 ମାସେ, ଯେନ୍ ଦେଶେ ସଂସ୍କାର ଝଲସି ଉଠ୍ସି ଛୁଆମାନଙ୍କର ପାଶେ, ଯେନ୍ ଦେଶେ ଭଗବାନ ପୂଜା ପାଏସନ୍ ମା ବୁଆର୍ ବେଶେ, ଏନ୍ତା ଏ ମୋର୍ ଦେଶ, ଏନ୍ତା ଏ ମୋର୍ ଦେଶର କଥା। ଯେନେ କଥା କଥାଥି ଦେଖି ମିଲସି ଗୁଟେ କଥାନି, କଥାନି ମୋର୍ ପଏର୍ଛା ସତ୍ ନୁହେଁ ଅସତ୍। ସତ୍ ମୋର୍ କରମ୍, ସତ୍ ମୋର୍ ଧରମ୍, ଏକା ଗୁଟେ ଜାନେ, ବନ୍ଦେ ମାତରମ୍, ବନ୍ଦେ ମାତରମ୍। ଖେଲ୍ କୁଦ୍ ହଉ କି ଲେଖା ପଢ଼ା, ନାଚ୍ ଗୀତ୍ ହଉ କି ମୁନୁଷ୍ ଗଢ଼ା। ଖେଲ୍ କୁଦ୍ ହଉ କି ଲେଖା ପଢ଼ା, ନାଚ୍ ଗୀତ୍ ହଉ କି ମୁନୁଷ୍ ଗଢ଼ା, ମୋର୍ ସଂସ୍କୃତି, ମୋର୍ କଲା, ସବୁନୁ ନିଆରା ମୋର୍ ପରମ୍ପରା। ଆଜ୍ ଆମେ ସବୁନୁ ଆଗେ, ଇ କଥାଟା ପଡ଼ଲାନ ଜନା, ସବୁନୁ ଉପରେ ମୋର୍ ତିରଙ୍ଗା ବାନା। ଇ ତିରଙ୍ଗାର କିରିୟା, ଇ ଦେଶ୍ ଠାନୁ ନାଇଁ ଯେ ମୁଇଁ ଦୁରିଆ, କିରିୟା ଖାଉଛେଁ ଭୁଇଁକେ ଛୁଇଁ, ଇ ଦେଶ୍ ମୋର୍, ଇ ଦେଶର ମୁଇଁ। ଇତାର୍ ପାଏନ୍ ପବନେ ଖେଲିଛେଁ, ପାଇଛେଁ ମୁଇଁ ଇତାର୍ ଛାଇଁ, ସବୁନେ କହେସିଁ ମୁଇଁ ଇତାର୍ କଥା, ଇତାର୍ ମାଏଟ୍ ମୋର୍ କପାଲେ ରେନ୍ତା। ଇତାର୍ ବିନା ଇ ମନ୍ ଘଡ଼େ ବି ନାଇଁ ରହେ, ଇତାର୍ ବିନା ନାଇଁନ ଇ ଜୀବନର ଥଏ। ଇତାର୍ ବିନା ନାଇଁନ ଇ ଜୀବନର ଥଏ, ହସି ହସି ଜୀବନ ଦେବି ଦେଇ, କାହାକେ ଆରୁ ମୋର୍ ଭୟ। ଜୀବନର ଶେଷ ନିଶ୍ୱାସ ତକ୍ କହୁଥିବି ମୁଇଁ, ଭାରତ ମାତା କି ଜୟ, ଭାରତ ମାତା କି ଜୟ, ଭାରତ ମାତା କି ଜୟ, ବନ୍ଦେ ମାତରମ୍।